କେତେ ପରିମାଣର ସରକାରୀ ଜମିକୁ ଜବରଦଖଲ କରିଛନ୍, ସେ ଜବରଦଖଲକୁ ମୁକ୍ତ କରବାର୍ ଲାଗି ସମୟ ସାପେକ୍ଷ ବିଷୟ ହେଲା। ଇନ ମୋର୍ ନିର୍ବାଚନ ମଣ୍ଡଳୀ ବନ୍ଧମାଳରେ ସାମ୍ରାଜ୍ୟ ତିଆରି କରିଥିଲେ। ଦୁକାନ, ବଜାର, ମାଂସ ଦୁକାନନୁ ଆରମ୍ଭ କରି, ଷ୍ଟେସନାରୀ ଦୁକାନନୁ ଆରମ୍ଭ କରି କମ୍ୟୁନିଟି ସେଣ୍ଟର ପର୍ଯ୍ୟନ୍ତ ଧୂଳିସାତ୍ ହେଇଗଲା। ବହୁତେ ମୋ ପାଖରେ ରିପୋର୍ଟ ଅଛି, ଯେନ୍କୁ ନୋଟିସ୍ କରାହେଇছে, ଯେନ୍ମାନେ କି ଆମର ନୋଟିସ୍ ପାଇଲା ପରେ ସେମାନେ ହାଇକୋର୍ଟରୁ ମଧ୍ୟ ସ୍ଥଗିତାଦେଶ ଆଣି ଯାଇଛନ୍। ବହୁତ ଜାଗାରେ ଜିଲ୍ଲାପାଳମାନଙ୍କୁ ମଗାହେଇছে ରିପୋର୍ଟ ଯେ କେତେ ରାଜସ୍ୱ ଜମି ଜବରଦଖଲକାରୀମାନଙ୍କର କବଜାରେ ଅଛି, ତାର ରିପୋର୍ଟ ପଠାଅ। ଯେନ୍ମାନେ ଗରିବ ଲୋକ ଏନକ୍ରୋଚ୍ କରିଛନ୍ ଏବଂ ଛୋଟ କୁଡ଼ିଆ ଘରଟେ କରିଛନ୍, ସେ ଜାଗାଟା ସେମାନଙ୍କର ନାଁରେ ଆମେ ପଟ୍ଟା କରବାର୍ ଲାଗି ନିର୍ଦ୍ଦେଶ ଦେଇଛୁ। ଯେନ୍ମାନେ ସମ୍ପନ୍ନ ଲୋକ ଏବଂ ପ୍ରଭାବଶାଳୀ କହୁଛନ୍, ଇ ସରକାର, ଆପଣ ଲେଖି ରଖିଥାଉନ୍, କାହାକେ କେନ୍ ପାର୍ଟିର ଆଦୌ ନାଇଁ ଦେଖେ, ତାର୍ ଚେହେରା ମଧ୍ୟ ସୁନ୍ଦର ଆଏ ବିକୃତି ଆଏ ନାଇଁ ଦେଖେ। ଆଇନ ତାର୍ ବାଟରେ ଯିବା ଏବଂ ବୁଲଡୋଜର ସାମ୍ନାରେ ଯେନ୍ ଏନକ୍ରୋଚର ଆସବା, ତାର୍ ଜାତି, ଧର୍ମ, ବର୍ଣ୍ଣ ଯାହା ହେଇଥାଉ, ସେ ବୁଲଡୋଜରର ସାମ୍ନା କରବା ହିଁ କରବା। ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଏଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆସିଛେଁ କିଛି ନୂଆ ତଥ୍ୟ ନେଇକିରି, କିଛି ନୂଆ ଖବର ନେଇକିରି। ଆପଣମାନେ ଜାଣିଛନ୍, ମୁଇଁ ସେ ସବୁ ଖବର ଆପଣଙ୍କର ଲାଗି ନେଇକିରି ଆଏସି, ଯେନ୍ ସବୁ ଖବର ଆପଣ ଜାନବାର୍ ନିହାତି ଜରୁରୀ, ଆଉ ଯେନ୍ ସବୁ ଖବରର ପ୍ରଭାବ ଆପଣଙ୍କର ଉପରେ ପ୍ରତ୍ୟକ୍ଷ ବା ପରୋକ୍ଷ ଭାବରେ, ଯେନ୍ଟାକି ଡାଇରେକ୍ଟ ୟା ଇନଡାଇରେକ୍ଟ ପଡ଼୍ସି ଆପଣଙ୍କର ଉପରେ ପ୍ରଭାବ, ସେ ସବୁ ଖବର ନେଇକିରି ଆଏସି। ଏନ୍ତା ବି ଖବର ନେଇକିରି ଆଏସି, ଯେନ୍ ସବୁ ଖବର ଆପଣମାନେ ଜାନି ସାରିଥିସନ୍, କିନ୍ତୁ ଉଚିତ ବିଶ୍ଳେଷଣ ଯେନ୍ ସବୁ ଖବର ନି ପାଏ, ସେଟା ମୁଇଁ ମୋର୍ ହିସାବରେ ବିଶ୍ଳେଷଣ ଆପଣକେ ଦେସି। ହେଥିର୍ଲାଗି ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍, ନିରପେକ୍ଷ ଭାବରେ ସଠିକ୍ ଖବର ଆପଣ ପାଇପାରବେ। ମୁଇଁ ପାତର ଅନ୍ତର ଖବର ଥି ନି କରେ, ଯେନ୍ଟା ଲୋକମାନଙ୍କର ହିତ ଆଏ, ଯେନ୍ଟା ଲୋକମାନେ ଜାନବାର୍ କଥା, ସେ ସବୁ ଖବର ମୁଇଁ ଆପଣଙ୍କର ଲାଗି ନେଇକିରି ଆଏସି। ଦର୍ଶକ ବନ୍ଧୁ, ଥମ୍ବନେଲ୍ ଦେଖିକିରି ବୁଝି ଯାଇଥିବେ ନିଶ୍ଚିତ ଭାବରେ ଆମେ ସେଇ ଭୂମାଫିଆମାନଙ୍କର ବିଷୟରେ ଆଜ୍ କଥା ହେମା, ଯେନ୍ମାନେ ମାନେ ଏକଡ଼ ଏକଡ଼ ରାଜସ୍ୱ ଜମି ମାନେ ଆପଣଙ୍କର ଚାପି ବସିଛନ୍, ମାନେ ଜବରଦଖଲ କରିକିରି ରଖିଛନ୍, ସେନେ ଘର ଦୁଆର ବି ବନେଇ ପକେଇଛନ୍। ଖାଲି ଆମର ସୁନ୍ଦରଗଡ଼ର କଥା ଏଟା ନୁହେଁ, ସମଗ୍ର ମାନେ ରାଜ୍ୟରେ ହଉ କି ସମଗ୍ର ଦେଶରେ ବହୁତ ଜାଗା ଅଛେ, ଯେନେ କି ଭୂମାଫିଆ ମାନେ ତାଙ୍କର ଜବରଦସ୍ତି କରିକିରି ବିଭିନ୍ନ ଜାଗା ସବୁକେ କବଜା କରୁଛନ୍। ଆପଣ ଇଭିନ୍ ଯାଉନ୍ ବେଙ୍ଗଲୋର, ଆପଣ ଯାଉନ୍ ମୁମ୍ବାଇ, ବିଭିନ୍ନ ଜାଗା ଯାଉନ୍। ଆମେ ପରବର୍ତ୍ତୀ ସମୟରେ ସେଟା କଥା ହେମା, ପରବର୍ତ୍ତୀ ଏପିସୋଡ ମାନକେ କଥା ହେମା। ଖରା ହେଲାନ ଯେ ଯେନ୍ ଜବରଦଖଲକାରୀ ମାନେ ଯେନ୍ତା ଜମି ଜବରଦଖଲ କରୁଛନ୍, ସେଥିର୍ ଲାଗି କେନ୍ତା ଭୂସ୍ତରୀୟ ଜଳ, ଯେନ୍ଟା କି ପାଏନ୍ ଯେନ୍ଟା ଅଛେ ଆମର ଭୂମି ତଲକେ ତଲକେ ଭାଗୁଛେ, ସେ ବିଷୟରେ ନିଶ୍ଚିତ ଭାବରେ ଆମେ ଆଗାମୀ ଦିନ ଥି କଥା ହେମା। କିନ୍ତୁ ଆଜ୍ ଆମେ କଥା ହେମା ଯେ କେନ୍ତା ରାଜସ୍ୱ ଜମି କେନ୍ତା ଭୂମାଫିଆ ମାନେ କବଜା କରିକିରି ନେଇ ଯାଉଛନ୍, ସେନେ ଅଟ୍ଟାଳିକା ବନେଇ ପକଉଛନ୍, ସେନେ ବିଜନେସ୍ ଚଲଉଛନ୍। ଦର୍ଶକ ବନ୍ଧୁ, ହେଥିଲାଗି ପ୍ରାରମ୍ଭରେ ମୁଇଁ ମାନ୍ୟବର ଯେନ୍ ଆମର ରାଜସ୍ୱ ମନ୍ତ୍ରୀ ଅଛନ୍ ସୁରେଶ ପୂଜାରୀ ଆଜ୍ଞା, ତାଙ୍କର ବାଇଟ୍‌ଟା ଲଗେଇ ଦେଇଥିଲି। ନିଶ୍ଚିତ ଭାବରେ ଆପଣମାନେ ଦେଖିଥିବେ ସେ କାଣା କହିଛନ୍ କହିକିରି। ନିଶ୍ଚିତ ଭାବରେ ସେ କହିଲେ ଯେନ୍ତା ଯେ କାହାକେ ବି ଛଡ଼ା ନି ଯାଏ, ଆଉ ଯେ ଇଞ୍ଚେ ବି ଜାଗା ମାନେ ଆମେ କାହାକେ ନି ଛାଡ଼ୁ। ହୁଏତ କେନ୍ ଗରିବ ଦୁଖୀ ଲୋକ୍ ଲାଗି ଆମେ ଟିକେ ନରମି ଯିମୁ, କିନ୍ତୁ ପ୍ରଭାବଶାଳୀ ଲୋକ୍ ଯେନ୍ କେନ୍ସି ପାର୍ଟିର ହଉ, ଯଦି କେନ୍ସି ଜାଗା କବଜା କରିକି ରଖିଛେ ସରକାରୀ ଜାଗା, ନିଶ୍ଚିତ ଭାବରେ ତାକେ ମୂଳପୋଛ କରାଯିବା। ଆଉ ବିଭିନ୍ନ ଜାଗାରେ ତାର୍ ଉଦାହରଣ ବି ସେ ଦେଇଛନ୍, ଯେନ୍ ଷ୍ଟାର୍ଟିଂରେ ଆପଣ ଦେଖିଥିବେ, ସେଟା ବେଲପାହାଡ଼ ହଉ କି ଅନ୍ୟାନ୍ୟ ଜାଗା ହଉ। ଦର୍ଶକ ବନ୍ଧୁ, ଆମେ ସୁନ୍ଦରଗଡ଼ ପରିପ୍ରେକ୍ଷୀରେ କହିକା ଯେ ଯିମା ଯଦି ଆପଣ ଠିକ୍ ବୁଝୁଛନ୍। ଦର୍ଶକ ବନ୍ଧୁ, ରଙ୍ଗାଡ଼ିପା ଛକ୍ ଥି ଯେନ୍ ଅବକାରୀ ବିଭାଗର ଜାଗା ଯେନ୍ ଥିଲା, ଅବକାରୀ ଅଧୀକ୍ଷକ ଯେନ୍ ରହୁଥିଲେ, ଯେନ୍ ଜାଗା ତାଙ୍କର ସରକାରୀ କ୍ୱାର୍ଟର ଥିଲା, ଏକ୍ସାଇଜ ସୁପରିଟେଣ୍ଡେଣ୍ଟଙ୍କର କ୍ୱାର୍ଟରକେ ଭାଙ୍ଗିକିରି ରୋଡ ଚଉଡ଼ାକରଣ ନାଁରେ ଆପଣ ଦେଖିଥିବେ ଯେ ସେନେ କେନ୍ତା ଗୁଟେ ଭୂମାଫିଆ ଯେନ୍ ପ୍ରଭାବଶାଳୀ ନିର୍ଦ୍ଦିଷ୍ଟ ପାର୍ଟିର ନେତା ସେଟାକେ କେନ୍ତା କବଜା କରିକିରି ସେନେ ଲୋକମାନଙ୍କର ନାଁରେ ମାନେ ସେଟା ପଛେ ରହିକିରି କେନ୍ତା ସେନେ କବଜା କରିକିରି 39ଟା ଦୁକାନ ବନେଇ ଦେଇଛନ୍। ଆଉ ଷ୍ଟାର୍ଟିଂନୁ ଯେତେବେଲେ ବନବାର ଆରମ୍ଭ ହେଲା, ସେବେନୁ ଆମେ ଇ ଖବର ନିଶ୍ଚିତ ଭାବରେ କଭର କରି କରି ଆସୁଛୁଁ, ଆଉ କମ୍ପ୍ଲେନ୍ ବି ନିଶ୍ଚିତ ଭାବରେ ଦିଆ ହଉଛେ, କିନ୍ତୁ ଏଖେନ୍ ଯାଏ ସେଟା ଠିଆ ହେଇଛେ। କିନ୍ତୁ ନୂଆ ସରକାର ଆଇଲା ବେଲେ ହୁଏତ ବିଜେଡି ସରକାରରେ କିଛି ନି ହେଲା, ଯେତେବେଲେ ରାଜ୍ୟ ସରକାରରେ ବିଜେଡି ନେତୃତ୍ୱାଧୀନ ସରକାର ଥିଲା, କିନ୍ତୁ ଏଖେନ୍ ବିଜେପି ନେତୃତ୍ୱାଧୀନ ସରକାରରେ, ମୋହନ ମାଝୀଙ୍କର ସରକାରରେ କିଛି ପଦକ୍ଷେପ ନିଆଯାଇଛେ। ସେନେ ନୋଟିସ୍ କରାଯାଇଛେ ଯେ ଏନ୍ତା ଜବରଦଖଲ ଜାଗାରେ ଆପଣ କେନ୍ତା ଇନେ ନିର୍ମାଣ କରିଛନ୍, ଆପଣ ଇନେ କାଁଜେ ଖାଲି ନି କରବେ କହିକିରି ନୋଟିସ୍ ହେଇଛେ। ହେଥିଲାଗି ଧନ୍ୟବାଦ ଦେବାର କଥା ଇ ନୂଆ ସରକାରକେ ନିଶ୍ଚିତ ଭାବରେ। ଆଉ ଯେନ୍ତା ସୁରେଶ ପୂଜାରୀ ମହୋଦୟ କହେଲେ ଯେ କାହାକେ ଛଡ଼ା ନି ଯାଏ, ନିଶ୍ଚିତ ଭାବରେ ନିୟମ କାନୁନ ସମସ୍ତଙ୍କର ଲାଗି ସମାନ ହେବାର କଥା। ସେଟା ଧନୀ ଆପଣଙ୍କର ପ୍ରତିପତ୍ତିଶାଳୀ ହଉନ୍, କୌଣସି ପାର୍ଟିର ହଉନ୍, ସରକାରୀ ଦଳର ହଉନ୍, ବିପକ୍ଷ ଦଳର ହଉନ୍, ଯିଏ ବି ହଉନ୍, ନିୟମ କାନୁନ ସମସ୍ତଙ୍କର ଲାଗି ସମାନ ହେବାର କଥା। ଯେନ୍ତା କି ଆପଣ ଦେଖୁଥିବେ ଯେ କିଛି ଦିନ ଆଗରୁ ଯେନ୍ତା ଆପଣଙ୍କର ନୂଆ ବସ୍ ଷ୍ଟାଣ୍ଡ ନେ କେନ୍ତା ସେ ଯେନ୍ ଅବୈଧ ରୂପରେ ନିର୍ମାଣ ହେଇଥିଲା ଝୁପଡ଼ି, ହୋଟେଲ ସବୁ, ଯେନ୍ ଦୁକାନ ସବୁ ଥିଲା, ସେଟାକେ ଭାଙ୍ଗି ଦିଆଗଲା। ନିଶ୍ଚିତ ଭାବରେ ଯଦି ତାଙ୍କର ଲାଗି ନିୟମ କାନୁନ ଅଛେ, ହେଲେ ନିଶ୍ଚିତ ଭାବରେ ରଙ୍ଗାଢିପା ଛକରେ ଯେନ୍ ଅବୈଧ ରୂପରେ ନିର୍ମାଣ ହେଇଛେ 39ଟା ଦୁକାନ, ଯେନ୍ ଭାଇ ଭତିଜାବାଦ ୟା ଆପଣ ଯଦି ଓଡ଼ିଆରେ କହିଯିବେ ଭାଇ ବନ୍ଧୁ ହିସାବରେ ଯେନ୍ ଦୁକାନ ସବୁ ନିର୍ମାଣ କରିକିରି ନିଜର ଇଚ୍ଛାରେ ସେମାନେ ଭାଗ ହେଇଯାଇଛନ୍, କୌଣସି ସରକାରୀ ନୀତି ନିୟମକେ ନି ମାନିକିରି, ଯେନ୍ତା ଆମର ଭାରତରେ କୌଣସି ନିୟମ କାନୁନ ନିନ, ଭୂ ନିୟମ କାନୁନ ନିନ, ରାଜସ୍ୱ ନିୟମ କାନୁନ ନିନ ବାଗିର ସେନେ ଯେନ୍ତା 39ଟା ଦୁକାନ ନିର୍ମାଣ କରିଦେଲେ, ହେଲେ ନିଶ୍ଚିତ ଭାବରେ ତାଙ୍କର ଲାଗି ବି ନିୟମ ହେବାର କଥା, ତାଙ୍କର ଉପରେ ବି ନିୟମ କାନୁନ ଆମର ଦେଶର ଅଙ୍କୁଶ କସବାର କଥା। କିନ୍ତୁ ଯାହା ହଉ, ସୁରେଶ ପୂଜାରୀ ମହୋଦୟ ମାନେ ଆପଣଙ୍କର ବାଇଟ୍ ତ ଦେଲେ, ଯେନ୍ତା ଷ୍ଟେଟମେଣ୍ଟ ତାଙ୍କର ଦେଲେ ଯେ କାହାକେ ବି ଛଡ଼ା ନି ଯାଏ। ନିଶ୍ଚିତ ରୂପରେ ନିୟମ କାନୁନ ସମସ୍ତଙ୍କର ଲାଗି ସମାନ ହେବାର କଥା। ଆପଣ ଦେଖୁନ୍, ଯେନ୍ତା କି ରଙ୍ଗାଢିପା ଛକ୍ ନୁ ହସ୍ପିଟାଲ ଛକ୍ ଯାଏ ବିଭିନ୍ନ ସରକାରୀ କ୍ୱାର୍ଟର ସବୁ ଥିଲା, ସେଟାକେ ତ ଆପଣ ରୋଡ ଚଉଡ଼ାକରଣ ନାଁରେ ଭାଙ୍ଗିଦେଲେ, କିନ୍ତୁ ସରକାରୀ ବାସଭବନ ବି ବନାବାର କଥା କି ନି? ଯେନ୍ ସରକାରୀ ଅଧିକାରୀ ମାନେ ଅଛନ୍, ସେମାନକେ ବି ବାସଭବନ ଦେବାର କଥା କି ନି? କେତେ ସରକାରୀ ଅଧିକାରୀ ଅଛନ୍ ବହୁତ ମାନେ, ଯେନ୍ ମାନେ ଗାଁ ନୁ ଯିବାର ଆସବାର କରୁଛନ୍, ତାଙ୍କେ କାଁଜେ ସହରରେ ମାନେ ସରକାରୀ କ୍ୱାର୍ଟର ନି ଦିଆଯିବାର? ହେଁ, ଦେଖୁନ୍ ଦର୍ଶକ ବନ୍ଧୁ, ଇନେ ଯେନ୍ ସରକାରୀ ଜାଗା ଗୁରାକେ କବଜା କରିକିରି ଲୋକ୍ ମାନେ, ଯେନ୍ ଧନୀ ଲୋକ୍ ମାନେ, ଯେନ୍ ପ୍ରତିପତ୍ତିଶାଳୀ ଲୋକ୍ ମାନେ, ବିଭିନ୍ନ ଦଲର ନେତା ମାନେ କବଜା କରୁଛନ୍, ନିଜର ଦଲକେ ବି ବଦନାମ କରୁଛନ୍, ସେ ଇନ୍ଦ୍ର ଚନ୍ଦ୍ର ନି ମାନବାର୍ ସେମାନେ, ହେନ୍ତା ଲୋକ୍ ଉପରେ ଅଙ୍କୁଶ କଷା ଯିବାର କଥା କେଁ? ଦର୍ଶକ ବନ୍ଧୁ, ରଙ୍ଗାଢିପାକେ ଯଦି ଆମେ ଉଦାହରଣ ଦେମା, ହେଲେ ନିଶ୍ଚିତ ଭାବରେ ଅନେକ ଜାଗାରେ ହେନ୍ତା ହେଇଛେ। ଯଦି ଇ ପ୍ରକାର ଅଙ୍କୁଶ କଷା ନି ଯାଏ, ଆଗାମୀ ଦିନ ଥି ସେମାନଙ୍କର ସାହସଟା ବଢ଼ି ବଢ଼ି ଯିବା। କାଲକେ ସେମାନେ ରୋଡରେ ବି କନଷ୍ଟ୍ରକ୍ସନ କରବେ ଆଉ କବଜା କରବେ, ଆଉ କହେବେ ଯେ ଇଆଡ଼ୁ ବୁଲିକିରି ଯାଅ, ସିଆଡ଼ୁ ବୁଲିକିରି ଯାଅ। କିନ୍ତୁ ନିଜର ଏକଡ଼ ଏକଡ଼ ଜାଗା ଯଦି ଥିଲେ ବି, ସେନେ କାଁଜେ ସେମାନେ ଦୁକାନ ଘର ନିର୍ମାଣ ନି କରବାର୍ ଆଉ ଲୋକକେ ଭଡ଼ା ନି ଦେବାର୍ କି ସେ ଫ୍ରି ଦେଇଦେବେ? କାଁଜେ ନିଜର ଏକଡ଼ ଏକଡ଼ ଜାଗା ଥାଇକିରି ସହର ମଝିରେ ଆପଣ ସରକାରୀ ଜାଗାକେ କାଁଜେ କବଜା କରୁଛନ୍, ଦୁକାନ ବନଉଛନ୍? ଆପଣ ଯଦି ଏତ୍କି ସମାଜସେବୀ ବନବାର୍ ଅଛେ ବେଲେ ନିଜର ଯେନ୍ ଶହ ଶହ ଏକଡ଼ ଜାଗା ଅଛେ, ସେନେ ବଡ଼ ବଡ଼ ହୋଟେଲ ଅଟ୍ଟାଳିକା କାଁଜେ ତିଆରି କରଛନ୍? ଗରିବ ଦୁଖୀ ବେରୋଜଗାର ମାନଙ୍କର ଲାଗି ଯେନ୍ ନିଜର ଭାଇ ବନ୍ଧୁ ମାନକେ ବାଣ୍ଟଲ, ନିଜର ଜାଗା ଥି ଭାଇ ଦୁକାନ ପତର ବନେଇଥିତ ଆଉ ବାଣ୍ଟିଥିତ। କାଁଜେ ନି ବାଣ୍ଟ? କାଁଜେ କି ଆପଣ ସରକାରୀ ଜାଗା କବଜା କରବାର୍ ଉପରେ ଅଛେ। ଯଦି ଭଲ୍ ଆପଣ ଚାହେତେ ହେଲେ ନିଶ୍ଚିତ ଭାବରେ ନିଜର ଯେନ୍ ଏକଡ଼ ଏକଡ଼ ଜାଗା ଅଛେ, ସେନେ ଶହ ଶହ ଦୁକାନ ନିର୍ମାଣ କରିଦେଇଥିତେ, ମାର୍କେଟ କମ୍ପ୍ଲେକ୍ସ ନିର୍ମାଣ କରିଦେଇଥିତେ, ନିଜର ନାଁ ବି ଦେଇ ଦେଇଥିତେ, ନିଜର ଟିଆରପି ବି ବଢ଼େଇ ଦେଇଥିତେ। ନିଜର ହୋଟେଲ ଅଟ୍ଟାଳିକା ନି ତିଆରି କରିକିରି ଆଉ ମାର୍କେଟ କମ୍ପ୍ଲେକ୍ସ ତିଆରି କରତେ, ଆଉ ସମାଜସେବୀ ହେଇଯାଇତେ, ସମସ୍ତଙ୍କେ ଫ୍ରିରେ ବାଣ୍ଟି ଦେଇତେ, ସବୁଦିନ ତୁମେ ଏନେ ଭାଇ ବଜାର ବସାଅ, ତୁମେ ଏନେ ଦୁକାନ ବଜାର କରାଅ, ଡେଲି ମାର୍କେଟ କରାଅ କହିକିରି କହିଦେଇଥିତେ। ତୁମର ନାଁ ବି ରହିଥିତା, ତୁମର ପ୍ରତିମୂର୍ତ୍ତି ବି ସ୍ଥାପନ ହେଇଥିତା। କିନ୍ତୁ ଆମେ ଜାଣିଛୁଁ, ସମସ୍ତେ ବି ଜାଣିଛନ୍ ଆପଣ କେନ୍ ପ୍ରକାର ଲୋକ୍। ଆପଣ ସରକାରୀ ଜାଗାକେ କେନ୍ତା କବଜା କରାଯିବା, ସେ ତାର୍ ଚଞ୍ଚକତା କରସନ୍, ଆଉ ତାର୍ ଉଦାହରଣ ହଉଛେ ରଙ୍ଗାଢିପା ଛକ୍। କିନ୍ତୁ ସରକାର ବଦଲି ଯାଇଛେ, ଏଖେନ୍ ନବୀନ ପଟ୍ଟନାୟକଙ୍କର ସରକାର ନିନ କି ବିଜେଡି ସରକାର ନିନ, ଏଖେନ୍ ମୋହନ ମାଝୀଙ୍କର ସରକାର ଅଛେ। ଆଉ ନିଶ୍ଚିତ ଭାବରେ ଯେନ୍ ମାନେ ରାଜସ୍ୱ ଜାଗାକେ ଗିଲିକିରି ବସିଛନ୍, ଯେନ୍ ମାନେ ରାଜସ୍ୱ ଜାଗା ଉପରେ କବଜା କରିକିରି ନିଜର ବାହବାହି ନଉଛନ୍, ଅଟ୍ଟାଳିକା ପ୍ରସ୍ତୁତ କରୁଛନ୍, ତାଙ୍କର ଉପରେ ନିଶ୍ଚିତ ଭାବରେ ଅଙ୍କୁଶ କଷାଯିବା। ଆଉ ଏଇଟା କ୍ଲିଅର କଟ୍ ମେସେଜ ଆଏ ଆପଣଙ୍କର ସୁରେଶ ପୂଜାରୀ ମହୋଦୟଙ୍କର। ନିଶ୍ଚିତ ଭାବରେ ଆପଣ ପ୍ରଥମରେ ବି ବାଇଟ୍ ଦେଖିଥିବେ ଯେ ସରକାର କେତେ ସ୍ପଷ୍ଟ ଅଛନ୍, ଆଉ ସୁରେଶ ପୂଜାରୀ ମହୋଦୟ ନିଶ୍ଚିତ ଭାବରେ ତାର ଉପରେ ଦୃଢ଼ ପଦକ୍ଷେପ ନେବେ କହିକିରି ଆମର ଆଶା ଅଛେ। ଆଗାମୀ ଦିନ ଥି ଦେଖମା ଯେ ରଙ୍ଗାଢିପା ଛକରେ ଯେନ୍ ଅବୈଧ ନିର୍ମାଣ ହେଇଛେ 39ଟା ଦୁକାନ, ସେଟା କେତେ ଦିନ ତିଷ୍ଠିକିରି ରହୁଛେ, କି ନିୟମ କାନୁନ ତାଙ୍କର ବାଟେ କାମ କରୁଛେ। ଯିବାର ଆଗରୁ ଦର୍ଶକ ବନ୍ଧୁ କହେବି ଯେ ଯଦି ମୋର୍ ଭିଡ଼ିଓ ସବୁ ଭଲ୍ ଲାଗୁଛେ, ତାକେ ସେୟାର କରୁନ୍, ଆଉ ଇଟାକେ ଲାଇକ୍ କରୁନ୍, ଆପଣଙ୍କର YouTube video link, Facebook video ଲିଙ୍କ୍କେ ଆପଣ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍। ଆଉ ଯଦି ମତେ ସପୋର୍ଟ କରିକେ ଚାହୁଁଛନ୍, ମୋର୍ ଚ୍ୟାନେଲ୍କେ ନିଜେ ଜଏନ୍ କରୁନ୍, ଦୁସରା ଲୋକକେ ଜଏନ୍ କରିକେ କହୁନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ବି ସବସ୍କ୍ରାଇବ୍ କରିକେ ଯେ କହୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ। ଏତେ ପରିମାଣର ସରକାରୀ ଜମିକୁ ଜବରଦଖଲ କରିଛନ୍, ସେ ଜବରଦଖଲକୁ ମୁକ୍ତ କରବାର୍ ଲାଗି ସମୟ ସାପେକ୍ଷ ବିଷୟ ହେଲା। ଇନ ମୋର୍ ନିର୍ବାଚନ ମଣ୍ଡଳୀ ବନ୍ଧମାଳରେ ସାମ୍ରାଜ୍ୟ ତିଆରି କରିଥିଲେ। ଦୁକାନ ବଜାର, ମାଂସ ଦୁକାନନୁ ଆରମ୍ଭ କରି, ଷ୍ଟେସନାରୀ ଦୁକାନନୁ ଆରମ୍ଭ କରି କମ୍ୟୁନିଟି ସେଣ୍ଟର ପର୍ଯ୍ୟନ୍ତ ଧୂଳିସାତ୍ ହେଇଗଲା। ବହୁତେ ମୋ ପାଖରେ ରିପୋର୍ଟ ଅଛି, ଯେନ୍କୁ ନୋଟିସ୍ କରାହେଇଛି, ଯେନ୍ମାନେ କି ଆମର ନୋଟିସ୍ ପାଇଲା ପରେ ସେମାନେ ହାଇକୋର୍ଟରୁ ମଧ୍ୟ ସ୍ଥଗିତାଦେଶ ଆଣି ଯାଇଛନ୍। ବହୁତ ଜାଗାରେ ଜିଲ୍ଲାପାଳମାନଙ୍କୁ ମଗାହେଇଛି ରିପୋର୍ଟ ଯେ କେତେ ରାଜସ୍ୱ ଜମି ଜବରଦଖଲକାରୀମାନଙ୍କର କବଜାରେ ଅଛି, ତାର ରିପୋର୍ଟ ପଠାଅ। ଯେନ୍ମାନେ ଗରିବ ଲୋକ ଏନକ୍ରୋଚ୍ କରିଛନ୍ ଏବଂ ଛୋଟ କୁଡ଼ିଆ ଘରଟେ କରିଛନ୍, ସେ ଜାଗାଟା ସେମାନଙ୍କର ନାଁରେ ଆମେ ପଟ୍ଟା କରବାର୍ ଲାଗି ନିର୍ଦ୍ଦେଶ ଦେଇଛୁ। ଯେନ୍ମାନେ ସମ୍ପନ୍ନ ଲୋକ ଏବଂ ପ୍ରଭାବଶାଳୀ କହୁଛନ୍, ଇ ସରକାର, ଆପଣ ଲେଖି ରଖିଥାଉନ୍, କାହାକେ କେନ୍ ପାର୍ଟିର ଆଦୌ ନାଇଁ ଦେଖେ, ତାର ଚେହେରା ମଧ୍ୟ ସୁନ୍ଦର ଆଏ ବିକୃତି ଆଏ ନାଇଁ ଦେଖେ। ଆଇନ ତାର ବାଟରେ ଯିବା ଏବଂ ବୁଲଡୋଜର ସାମ୍ନାରେ ଯେନ୍ ଏନକ୍ରୋଚର ଆସବା, ତାର ଜାତି, ଧର୍ମ, ବର୍ଣ୍ଣ ଯାହା ହେଇଥାଉ, ସେ ବୁଲଡୋଜରର ସାମ୍ନା କରବା ହିଁ କରବା।